ଫାଏ କରୁଛେ ମା, ମତେ ଫାଏ କରୁଛେ ଗୋ, ମତେ ଲାଗୁଅଛେ ଡର ଡର। ଦେଖ ମାମୁଁ, ହଁ, ହଁ। ତମର ଗାଡ଼ି ଚଲା ଦେଖିଲେ ମତେ ବଡ଼ା ଡର ଲାଗ୍ସି। ଯେନ୍ ତୁଡ଼େ ଏକ୍ସିଲେଟର ଚାପୁଥିସ ନ ମା ଗୋ। ଚାପି ଦେବା ଯେ ଆର୍ ନାଇଁ କହ ତ। ହେ ମାମୁଁ ଗୋ, ହେ ନୂଆ ଗାଡ଼ିକେ ଜୁନା ଡାବର। ହେ ମାମୁଁ ଗୋ, ସେଇ ମା ଦକ୍ଷିଣକାଳୀ ମାଙ୍କୁ ଗୁଟେ ଆଜ୍ଞାଟେ ଆସି କିଛି ତାଙ୍କର ଲାଗି ଭୋଗ ପଠେଇଛନ୍, ଯେନ୍ଟା କି ଆମେ କିନିକି ନେଇଦେମା। ସେଇ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ, ବଳନ ଦେଖେ ବାର। ହରି ବୋଲ। ତାଙ୍କର ସପରିବାର ଖୁସିରେ ରହିଥାନ୍ତୁ, ବଳନ ଦେଖେ ବାର। ହରି ବୋଲ। ହେ ମାମୁଁ ଗୋ। ସତେ କା? ହେ ମାମୁଁ ଗୋ, ଜାଲାନ ହଲାନ, ଆର୍ ମତେ ନେଇ ଛାଡ଼, ଯିମି ନ ଗୋ ପିଲା। ହେ ମାମୁଁ ଗୋ, ହେଲେ କାଁ ଜାନଛ କାଁ? ଇ ଲାଉ ମୁଡ଼ିଆ ଡ୍ରାଇଭର ପିଲାମାନକୁ ଦେଖିଲେ ମତେ ବଡ଼ା ଡର ଲାଗ୍ସି। ହେତି ଲାଗି ତ ମୁଇଁ କହୁଛେଁ। ହେ ନୂଆ ଗାଡ଼ିକେ ଜୁନା ଡାବର, ହେ ନୂଆ ଗାଡ଼ିକେ ଜୁନା ଡାବର ଗୋ, ମତେ ଝାଏ କରୁଛେ ମା, ମତେ ଫାଏ କରୁଛେ ଗୋ, ମତେ ନେଇ ଛାଡ଼ ଖଣ୍ଡେ ଦୂର। ନେଇ ଛାଡ଼ବେ। ଇଟା ନ ଆକ୍ଚୁଆଲି ମୋର୍ ଡ୍ରାଇଭର ଆଏ। ହଁ, ହଁ। ତାକର୍ ତଲେ ଯାହା ଅଛ ଆଜି। ଆଜି ସକାଳ ପୁଆ ତ କୁଟକୁଟି କରିଦେଇଛ। ଆଜି ଯାହା ଭଜା ଭଜା ଅଛେ। ହେ ମାମୁଁ ଗୋ। ହଁ, ହଁ। ହେ ନୂଆ ଗାଡ଼ିକେ ଜୁନା ଡାବର। ହେ ନୂଆ ଗାଡ଼ିକେ ଜୁନା ଡାବର ଗୋ, ମତେ ଛାଇ କରୁଛେ ମା, ମତେ ଫାଏ କରୁଛେ ଗୋ, ମତେ ଲାଗୁଛେ ଗୋ ଡର ଡର। ହେ ମତେ ଛାଇ କରୁଛେ ମା, ମତେ ଫାଏ କରୁଛେ ଗୋ, ମତେ ଲାଗୁଛେ ଗୋ ଡର ଡର। ମୁଇଁ ରସବତୀ ଗୋ ରସବନାର, ଦି ବରିଷ ଗୋ ରସ ତମର। ମୁଇଁ ରସବତୀ ଗୋ ରସବନାର, ରସ ବରିଷ ଗୋ ଦିଟା ମୋର, ଦିଟା ମୋର। ହେ ନୂଆ ଗାଡ଼ିକେ ଜୁନା ଡାବର। ହେ ନୂଆ ଗାଡ଼ିକେ ଜୁନା ଡାବର। ମତେ ଛାଇ କରୁଛେ, ମତେ ଫାଏ କରୁଛେ, ମତେ ଲାଗୁଛେ ଗୋ ଡର ଡର। ମତେ ଛାଇ କରୁଛେ ମା, ମତେ ଫାଏ କରୁଛେ ଗୋ, ମତେ ନେଇ ଛାଡ଼ ଖଣ୍ଡେ ଦୂର। ଆଗୋ। କୁନିପତା ପାଞ୍ଚ ଦେଲେ ମେଲା ଖରା। ଏ ହେ, କୁନିପତା ପାଞ୍ଚ ଦେଲେ ମେଲା ଖରା। ମାଧବ ଶାନ୍ତ ବିଦ୍ୟା ବାଣୀ ଗୋ ଜମ୍ପଡ଼ିଛେ ଧରା। ଏ ହେ! ଏ! ଏ! ରସଶାନୀ। ରସାଳୀ ବୋଲି। ଚାନି ହଉଛୁ କେତେ? ତୋର ମା ଯାହାକେ ଘଏତା ଗଲା, ଘଏତା ବୋଲବୁ ତାହାକେ। କାଁ ବୋଲ, କାଁ ବୋଲ, କାଁ ବୋଲ? ତୋର ମା ଯାହାକେ ଘଏତା କଲା, ଘଏତା ବୋଲବୁ ତାହାକେ ବୋଲଛେ। ବୋଲେ, ଏଟା କେନ୍ଥିର୍ କଥା ପକେଇଛ? କିଏ ରେ? ରାମାୟଣ ରହିଛି। ଏ ରାମାୟଣ ରୀତି। ସତେ କେଁ? କହେଦେବେ ଢୁଲିଆ ପିଲା, ଡାଇଲଗ ଶୁନଲେ ବାଡ଼ି ନନି ଗୋ। ବୁଡ଼ି ଯିବା ତୋର ଗତି। ଯେ ନା ଗୋ ମାମୁ, ହଁ। ମୋର ମା ଯାକେ ଘତା କଲା, ଘତା ବୋଲି ତାକେ କେନ୍ତା ହେଲା ମତେ ବୁଝାବ ତ, ବୁଝାବ। କେନ୍ତା କରି ବୋଲଛୁ? ଯେତେବେଲେ ରାବଣ ନେଗା ଧରିକି ପଲାସି। କାକେ? ସୀତାକେ ଗୋ। ରହି ଖେତା ଝି ହେଟା। ତାର ଝିକେ। ବୋଲେ ଧରିକି ପଲାଲା କାହାକେ ହେଟା? ହେଟା ସୀତାକେ। ହଁ। ବୋଲା ମନ୍ଦୋଦରୀର ଝି କିଏ? ସୀତା ନୁହେ? ହଏ। ସୀତାର ଝିକେ ଯଦି ରାବଣ ଧରିକିରି ପଲାଲା ବୋଲେ ତାହାକେ କାଁ ବୋଲବେ ଲୁକେ? କାଁ ବୋଲବେ? କନିଆ ବୋଲବେ। ତୋତେ ଲାଜ ନାଇଁ ରହି ଖିଆ। ପିଲା। କାଁ ଜାନଛ କେଁ? ଆର୍ ଗାଁର ମଜା କୁଲି ଯାଉଥିଲି ଚାଲି ଗୋ, ଇ ଗାଁର ଗୁରେ ପିଲା। ଚାରିଆଡୁ ମତେ ଘେରି ଦେଲେ ବାବୁ ଗୋ, କରିଦେଲେ ଗୁଲୁଗୁଲା। ଗାଁର ମଜା କୁଲି ଯାଉଥିଲି ଚାଲି ଗୋ, ଇ ଗାଁର ଗୁରେ ପିଲା। ଆଚ୍ଛା। ଚାରିଆଡୁ ମତେ ଘେରି ଦେଲେ ବାବୁ ଗୋ, କରିଦେଲେ ଗୁଲୁଗୁଲା। ମୁଇଁ ରସବତୀ କର ସେଠୁ ମେର, ସନାତନ ବୋଲେ ଗୋ ଲାଗୁଛେ ଡର। ମୁଇଁ ରସବତୀ କର ସେଠୁ ମେର, ସନାତନ ବୋଲେ ଲାଗୁଛେ ଡର ଗୋ, ଲାଗୁଛେ ଡର। ମତେ ଝା କରୁଛେ ଗୋ, ମତେ ପା କରୁଛେ ମା, ମତେ ଲାଗୁଛେ ଗୋ ଡର ଡର। ହେ ମତେ ଝା କରୁଛେ ମା, ମତେ ମା କରୁଛେ ଗୋ, ମତେ ଲାଗୁଛେ ଗୋ ଡର ଡର। ହେ ମତେ ଝା କରୁଛେ ଗୋ, ମତେ ଫା କରୁଛେ ମା, ମତେ ନେଇ ଛାଡ଼ ଖଣେ ଦୂର। ହେ ମାମ ଗୋ, ସଭିଆ ଯାଉଛେ ଗୋ ପିଲା, ଯେନ୍ତା ସେନ୍ତା ନି ଛାଡ଼, କାଁ ନାଇଁ ବୋଲୁଛ ବୋଲୁଛେ। ବୋଲେ ନି ବୋଲି। ମାମ ଗୋ, ତମେ ଯଦି ନାଇଁ ବୋଇଲେ, ମୁଇଁ ଆର୍ କାହାକେ କହେମି? ହେ କ୍ଷମା ପିଲା ତ ମା ଗୋ, ହେ ମତେ ମା ପାସରି ଦେଲେନ। ପାସରୁଛେ? ହେ। ଆହା, ପୁଲ ଗୁଣ ସବ୍ ପଲେଇ। ଚୁମାଟେ ଦେବ କାଁ ବୋଲୁଛନ୍ ଗୋ। ହେ ପ୍ରଭୁ ଭଗବାନ। ହେ ପୁଲ ଗୁଣ ସବ୍ ପଲେଇ ଗଲାନ। ପିଲା ଗୋ, ସତରଟା ନିହେ ସେ ସତର ବାଗୁ ଲାଗ୍ସି ଭାଲ ତମକୁ। ହେ ମାମୁ ଗୋ, ପିଲା ଗୋ, ଆର୍ ମତେ ନାଇଁ ଛାଡ଼, ସମିଆ ହେଲାନ ଗୋ ମାମୁ। ଆଜି ଆର୍ ନାଇଁ ହନ ପୁତା। କାହିଁ ଲାଗି ନା ହେଇ ପାରୁଛେ? ଯେନ୍ ପ୍ରକାର ଗରମ ହେଇ ବସୁଛେ। ହଏ, ବର୍ଷା ଲାଗି ସିଲିଂ କରିଦନ, ହେତି ଲାଗି ଶାନ୍ତିରେ ଟଣ କରବୁ। ମାମୁ ଗୋ, କାହିଁ ଲାଗି ମୁଇଁ ନାଇଁ ଛାଡ଼ବ ଜାନଛ କେଁ? କାଁ ହେଲା ଯେ? ମୋରି କ୍ଷମା ପିଲା ମତେ କେତେ ହୁରିଆ କରସନ୍, ମତେ ସାଙ୍ଗ ହୋ, ସାଙ୍ଗ ହୋ ବୋଲି ବାଟେ ଘାଟେ ରଖି ନେଇ ଆସନ୍। ହଁ। ବୁଆ ଗୋ ଛାଲି। ରହିଖିଆ, ଛାଲି ବୋଲବେ କି ଶାଲି ବୋଲବେ? ହେନ୍ତାନେ ସେ ମାମୁ ଗୋ।